ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସୁରେଶ୍ୱରୀ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଭିଲେଜ୍ ବ୍ଲଗର ସୁରେଶ୍ୱରୀକେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲିକରି, ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଯେତେ ବି ମୋର୍ ସାଙ୍ଗେ ନୂଆ ପୁରୁଣା ସବସ୍କ୍ରାଇବର, ଭିଉଅର୍ସ ଜୁଡ଼ିଛନ୍, ସମସ୍ତଙ୍କୁ ମୋର୍ ଦିଲ୍ ସେ ଧନ୍ୟବାଦ। ଆଉ ଇଟା ଥିଲା ବୁଧବାର ଦିନର ଭିଡ଼ିଓ। ଆଉ ସକାଳୁ ସକାଳୁ ଇଟା ମୁଇଁ ନାସ୍ତାରେ ବନେଇଥିଲି ପକୁଡ଼ି, ଇଟା ଆଲୁ ପକୁଡ଼ି, ତାର୍ ପରେ କିନି ଉଇଲର ପକୁଡ଼ି। ଆଉ ଦୁଇ ଛୁଆ ଅଲଗା ଅଲଗା ହିଁ ଖେମୁ କହେସନ୍, ତ ସେଥିର୍ଲାଗି ମୁଇଁ ଫେର୍ ଅଲଗା ଅଲଗା ହିଁ ବନାସି। ଆଉ ଛୁଆମାନଙ୍କର ଯଦି ପସନ୍ଦ ନାଇଁ ଥିବା ବନାବ, କିଛି ଲାଭ୍ ବି ନାଇଁ ଦି, ନାଇଁ ଖାଇଲେ ଛୁଆମାନେ। ତ ସେଥିର୍ଲାଗି ଛୁଆମାନେ ଯେନ୍ଟା ଖାଏସନ୍ କିନି ମୁଇଁ ସେଟା ହିଁ ବନାସି। ଆଉ ଇଟା ଥିଲା, ତାର୍ ପରେ ଟାଇମ୍ ହେଇଥିଲାନ, ଇଟା ରନ୍ଧାବଢ଼ା ଟାଇମ୍ ହେଇଯାଇଥିଲାନ। ଆଉ ରାନ୍ଧବାର୍ଟା ଇଟା ମୁଇଁ ଷ୍ଟାର୍ଟ ହେଇଯିବା ଇହାଦେ। ଆଉ ତାର୍ ସାଙ୍ଗେ ପହେଲା କିନି ମୁଇଁ ମାଂସଟା ତରକାରୀ ବନେଇଦେମି। ଆଉ ନିନି ଏଟା ବୁରୁଆ ଆଚାର୍ ଏଟା ଖାଉଛେ ଦେଖୁନ୍। ଆଉ କେନ୍ କେନ୍ ମାନେ ବୁରୁଆ ଆଚାର୍ ଖାଇଛନ୍ ଆଉ ମନେ ପଡୁଛେ ସେ ପିଲା ଦିନ, କମେଣ୍ଟରେ ବତାବେ। ଆଉ ନିନି କିନି ବୁରୁଆ ଆଚାର୍ ଆନିଥିଲା, ତ ମତେ ବି ଜହରେଇ ଜହରେଇ ସେ ଖାଇଛେ। ଆଉ ମୁଇଁ ଲାଷ୍ଟ କହିଲି ଦେଖୁଁ ଟିକେ ବେଲି ବେଲେ ମତେ ଦେଲା, ତ ବହୁତ ବଢ଼ିଆ ଲାଗୁଥିଲା ଆଉ ଖାଇବାର୍କେ ଇଚ୍ଛା ଲାଗୁଥିଲା। ଆଉ ସେ ପୁରୁଣା ଦିନ ବି ତାର୍ ମାନେ ପୁରା ମନେ ପଡୁଥିଲା। ତ ଆମର୍ ଟାଇମ୍ରେ ବି କିନି ଆମେ ହେନ୍ତା କରୁ, ଧାନ୍ ଚାଉଲ୍ ନେଇକରି କିନି ଦୁକାନ୍କେ ଯାଉଁ ଆଉ ବୁରୁଆ ଆଚାର୍, ତେତେଲା ଆଚାର୍, ଏନ୍ତା ଆଚାର୍ ମାନେ ଆନିକରି ଖାଉଥିଲୁ। ତ ଇହାଦେ ତ ସେ ଧାନ୍ ଚାଉଲ୍ ଲୁକି ଗଲାନ, ଆଉ ଛୁଆମାନେ ଖାଲି ହେନ୍ତା ପଇସା ଧରିକରି ଘିନିକରି ଆନିକରି ଖାଉଛନ୍। ଆଉ ଆମର୍ ଟାଇମ୍ରେ କିନି ସବୁ କିଛି ତାର୍ ମାନେ ଅଲଗା ଥିଲା ସେତ୍କି ବେଲେ। ତ ଆମେମାନେ ତ ବହୁତ ସାରା ଏନ୍ଜୟ କରିଛୁଁ। ଆଏଜ୍ କାଲି କାଣା ଏକ୍ଲା ନିଜେ ଖାଏବ, ସେତ୍କି ବେଲେ ସାଙ୍ଗମାନଙ୍କର ସାଙ୍ଗେ ମିଶିକରି ଖାଉଥିବ, ତ ବହୁତ ମଜା ଲାଗେ। କିଏ ମାୟା ଦେଇଥିବା, କିଏ ଆମ୍ ଦେଇଥିବା, କିଏ ଆଚାର୍, ତ ସମସ୍ତେ ତାର୍ ମାନେ କିନି ସେୟାର କରିକି ଖାଉଥିଲୁ। ତ ବହୁତ ତାର୍ ମାନେ କିନି ମଜା ଲାଗ୍ସି ସେ ପୁରୁଣା ଦିନଟା, ସେ ପୁରୁଣା ସ୍ମୃତି। ଆଉ ଯେନ୍ଟାକି ଆମେ ଭାବସୁଁ କି ଫେର୍ ଥରେ ଏତା ଆମର୍ ସେ ପୁରୁଣା ଦିନଟା ଲାଗ୍ସି, କିନ୍ତୁ ଯେନ୍ ଟାଇମ୍ ତାର୍ ମାନେ ବିତି ଯାଏସି, ସେ ଟାଇମ୍ଟା ନା ଆସେ। ସେଟା ଖାଲି ଯାହା ମନେ ପକେଇ କରି, ଯାହା ଟିକେ ଆମର୍ ସ୍ମୃତି ଯେନ୍ ରହେସି, ସେତ୍କି ମନେ ପକେଇ କରି ଆମେ ତାର୍ ମାନେ ଖୁସି କରି ଯେନ୍ ରହେସୁଁ କିନି, ସେଥିର୍ଲାଗି ତାର୍ ମାନେ ଇ ଯେନ୍ ଜିନିଷ୍ ମାନକେ କିନି ବହୁତ ବଢ଼ିଆ ଲାଗ୍ସି, ଛୋଟ୍ ଛୋଟ୍ ସ୍ମୃତି ମାନକେ। ତ ମୋର୍ ତ ବହୁତ ହି ତାର୍ ମାନେ ଛୋଟ୍ ଦିନର୍ ଅନୁଭୂତି ମାନେ ଅଛେ, ଯେନ୍ଟାକି ମୋର୍ ସାଙ୍ଗମାନଙ୍କର୍ ସାଙ୍ଗେ ବହୁତ ଆମେ ମଜା କରୁଥିଲୁ। ଆଉ ଆଜକାଲିର୍ ଛୁଆମାନେ ତାର୍ ମାନେ ଘରୁ ହିଁ ବାହାରକେ ନାଇଁ ବାହାରବାର୍। ତ ସବୁ କିଛି ତାର୍ ମାନେ ଚେଞ୍ଜ ହେଇଗଲାନ, ବହୁତ ତାର୍ ମାନେ ଡେଭଲପ୍ ହେଇଗଲାନ, ଯେନ୍ଟାକି କହୁଛନ୍ କି ଆମର୍ ତାର୍ ମାନେ ଆମର୍ ସେ ଛୋଟ୍ ଦିନ୍କେ ମନେ କଲେ କିନି ଇହାଦେ ପିଲା ଦିନ୍କେ ବହୁତ ପାତର୍ ଅନ୍ତର୍ ହେଇଯାଉଛେ ଇହାଦେ। ଆଉ ଇହାଦେ ଲାଇଫ୍ ଷ୍ଟାଇଲ୍ ହିଁ ତାର୍ ମାନେ ପୁରା ଚେଞ୍ଜ ହେଇଗଲାନ। ଆଉ ସେଥିର୍ଲାଗି କିନି ବେଟର୍ ଥିଲା ଆମର୍ ସେ ପିଲାଦିନ୍, ମତେ ହେନ୍ତା ଲାଗ୍ସି। ତାର୍ ମାନେ ଆମର୍ ପିଲାଦିନ୍ ହିଁ ତାର୍ ମାନେ ବେଷ୍ଟ ଥିଲା। ତ ମୁଇଁ ନିନି ସାଙ୍ଗେ ସବୁ ତାର୍ ମାନେ ମୋର୍ ଲାଇଫ୍ର ସବୁ କିଛି ମୁଇଁ ସେୟାର କରସି, ଆମର୍ ଛୋଟ୍ ଦିନ୍ର କଥା ମାନେ। ତ ନିନି କିନି ସେଟାକେ ଲାଗ୍ସି କି ମୁଇଁ ଗପ କହୁଛେଁ ଭଳିଆ ଲାଗ୍ସି। ସେ ଖାଲି ତାର୍ ମାନେ ମୋର୍ ପାଖେ ପାଖେ ଥିସି ଯେତେବେଲେ କିନି ସେ ସବୁ ତାର୍ ମାନେ ମୋର୍ ପୁରୁଣା ଦିନ୍ ମାନଙ୍କୁ ସେ ମତେ ପଚରଉଥିବା ନ, ମା କାଣା କରୁଥିଲ, କାର୍ ସାଙ୍ଗେ ସାଙ୍ଗ ହଉଥିଲ, ତମେ କାଣା କାଣା ଖାଉଥିଲ, ଇ ଜିନିଷ୍ ମାନେ ସେ ଖାଲି କ୍ୱେଶ୍ଚନ୍ କରବା। ତ କିନି ଛୁଆମାନଙ୍କର କ୍ୱେଶ୍ଚନ୍ର ଆନ୍ସର୍ କିନି ତାର୍ ମାନେ ଦେଇ ନାଇଁ ହୁଏ, ଏତ୍କି ତାର୍ ମାନେ କ୍ୱେଶ୍ଚନ୍ କରସନ୍। ଘାଏ ଘାଏ ତ ପୁରା ବହୁତ ରିସ୍ମି ଲାଗିଯାଏସି। ତ ଘାଏ ଘାଏ ଭଲ୍ ବି ଲାଗ୍ସି, କାଁ କରି ସେମାନେ କିଛି ଆମର୍ ଜାନବାର୍ ଲାଗି ଚେଷ୍ଟା କରସନ୍, ଆମକୁ ଭଲ୍ ପାଏସନ୍ ବୋଲିକରି ଆମର୍ ବିଷୟରେ ସେମାନେ ଜାନବାର୍କେ ଚେଷ୍ଟା କରସନ୍। ତ ଯେନେ ଭଲ୍ ପାଇବାର୍ ଥିସି, ସେନ ହିଁ କେୟାରିଂ ଥିସି। ତ ଆମର୍ ଏନେ ବହୁତ କେୟାର କରସି ମୋର୍, ତ ମତେ ବହୁତ ଖୁସ୍ ଲାଗ୍ସି ଯେ ତାର୍ ମାନେ ଭଗବାନ୍ ମତେ ଝିଅଟେ ଦେଇଛନ୍ ବୋଲିକରି। ଆଉ ତାର୍ ମାନେ କିନି ପୁରା ସେ ନିଜର୍ ଝିଅକେ ଦେଖବ ବୋଲେ କିନି ନିଜର୍ ସେ ପିଲା ଦିନଟା ୟାଦ୍ ଆଏସି, ନିଜର୍ ମା ଘରର୍ କଥା ସୁର୍ ଲାଗ୍ସି। ତ ପୁରା ସେ ତାର୍ ମାନେ ଲାଇଫ୍ଟା ଆମର୍ ବି ଇହାଦେ ଯେନ୍ ବିତି କରି ଯାଇସି କିନି, ତ ସେ ଜିନିଷ୍ ମାନେ ଘାଏ ଘାଏ ଯେନ୍ ସୁର୍ ହେସି କିନି, ସେଥିର୍ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ କିଏ ବି ତାର୍ ମାନେ ନିଜର୍ ପିଲା ଦିନ୍କେ ଭୁଲି ନାଇଁ ପାରନ୍, ପୁରା ଯେନ୍ଟାକି ପିଲା ଦିନ୍ ପୁରା ଅଭୁଲା ସ୍ମୃତି ଏ। ତ ସେ ଜିନିଷ୍ ମାନଙ୍କୁ ମୁଇଁ ତାଜା ତାଜା କରବାର୍ ଲାଗି କିନି ସବୁବେଲେ ମୁଇଁ ଆମର୍ ଲାଇଫ୍ରେ ଯେନ୍ଟା ବିତି ଯାଇଥିଲା କିନି, ମୁଇଁ ସେଇ ଜିନିଷ୍ ମାନଙ୍କୁ ପୁରା ମୋର୍ ଦିନ୍କେ ପୁରା ଫୁଲ୍ ଏନ୍ଜୟ କରବା ବୋଲିକି ମୁଇଁ ତାର୍ ସାଙ୍ଗେ ବି ହେନ୍ତା ଟାଇମ୍ ଦେସି। ତ ବହୁତ ଖୁସ୍ ହେଇଯାଏସି ସେ ବି। ଆଉ ଏଇଟା ଥିଲା ମୋର୍ ମଟନ୍ର ରେସିପି। ତ ଭାବୁଥିଲି ମଟନ୍ର ରେସିପି ସେୟାର କରିମି ବୋଲିକରି, କିନ୍ତୁ ପୁରା ଭିଡ଼ିଓଟା ଆମେ ଡାଇରେକ୍ଟ ନାଇଁ ବନେଇ, ଯେହେତୁ କିନି କାଟି କାଟିକି ହିଁ ବନେଇଛେ। ନିନି ଥିଲା ପାଖେ, ତ ସେ ଖାଲି ମତେ ପଚରଉଥେନ କାଣା କାଣା କରୁଥିଲ ବୋଲିକରି। ତ ତାର୍ ସାଙ୍ଗେ କଥା ହେଇ କେନ୍ତା କରି ଟାଇମ୍ ବିତିଗଲା, କେନ୍ତା କରି ମୋର୍ ତୁନ୍ଟା ହେଇଗଲା, ମୁଇଁ ଜାନି ନାଇଁ ପାରିଲି। ତ ସେଥିର୍ଲାଗି ରେସିପିଟା ବି ଆଉ ନାଇଁ ଦେଇନ, ଡାଇରେକ୍ଟ ଖାଲି ଭିଡ଼ିଓ ଯାହା ବନେଇଛେ ବୋଲିକରି ଏଥିରେ ଅପଲୋଡ଼ କରିଦେଇଛେନ। ତ ଏଇଟା ବି ଥିଲା ମୋର୍ ବ୍ଲାଉଜ୍ଟେ ସିଲାବାର୍ ରହିଯାଇଥିଲା, ତ ତାହାକେ ମୁଇଁ ଅଧବଟିଆ କାଟି କରିକିନି ସିଲେଇ କରି ରଖିଦେଇଥିଲି। ଆଉ ନାଇଁ ସିଲେଇଥିନ, ତ ସେଟା ଫିର୍ ନିନି ମତେ ସୁର୍ କରାଲା, ମା ତୁମର୍ ବ୍ଲାଉଜ୍ ସିଲାବା କାଏଁ ବୋଲିକରି, ତ ସିଲାଲି। ସେଟା ବି ଅଧା ରଖିଦେଲି, ପୁରା ଫିନିସିଂ ନାଇଁ ହେଇନ। ଆଉ ତାରପରେ ମୋର୍ ମାଂସ ବି ଦେଖୁନ୍ ରେଡ଼ି ହେଇଗଲା ତିନିଟା ସିଟିରେ। ଆଉ ଗ୍ୟାସ୍ର ଫ୍ଲେମ୍ ବି କିନି ପୁରା ମିଡ଼ିୟମ୍ ରଖିଥିଲି, ଆଉ ପୁରା ଦେଖୁନ୍ କେନ୍ତା ଦିଶୁଛେ ଯେ ତାର୍ ଝୋଲ୍ଟା ବହୁତ ବଢ଼ିଆ ଦିଶୁଛେ। ଆଉ ଏଇଟା ନିନି ଫିର୍ ଏଇଟା ଚାଉଲ୍ର ଖିରି ଏଇଟା ଖାଉଛେ। ଆଉ ଏଇଟା ନିନି ଶୁଇକରି ଉଠଲା, ଆଉ ତାର୍ ଲାଗି ଏଇଟା ଚାଉଲ୍ ଖିରି ତାର୍ ମା ଏଇଟା କରିନେଇଥିଲା, ତ ସେ ଖାଉଛେ। ଆଉ ତାର୍ ପରେ କିନି ମୁଇଁ ଏଇଟା ରୁଟି ବନାବାର୍ ଥିଲା, ତ ନିନି ହେଟା ମୋର୍ ସାଙ୍ଗେ ଫିର୍ ମତେ ହେଲ୍ପ କରୁଛେ। ଆଉ ସେ ଘରେ ରହେଲେ କିନି ସବୁବେଲେ ମୋର୍ ସାଙ୍ଗେ ସାଙ୍ଗେ ହିଁ ଥିସି। ମନୁ ତାର୍ ମାନେ କେନ୍ସି କି ତାର୍ ମାନେ ସେ ନାଇଁ ଯାଏ। ତ ଆମେ ଦୁଇ ମା ଝି ହିଁ ତାର୍ ମାନେ ପୁରା ବେଷ୍ଟ ସାଙ୍ଗ। ତ ସବୁବେଲେ ଆମର୍ ଦୁଇ ମା ଝି ଯେଇଁ ଗଲେ ବି ଆଉ ସମସ୍ତେ କହେସନ୍ କି ତମର୍ ବାବୁ ଅଛେ କି ନାଇନ ବଲସନ୍, ଖାଲି ନିନି ସାଙ୍ଗେ ଭିଡ଼ିଓ ବନାସ, ନିନି ଖାଲି ତମର୍ ସାଙ୍ଗେ ଥିସି ବୋଲି। ତ ହେନ୍ତା ନି, ବାବୁ ନିନି ଦୁହି ଜଣକୁ ତ ମୁଇଁ ପୁରା ସେମ୍ ତାର୍ ମାନେ ଭଲ୍ ପାଏସି, କିନ୍ତୁ କିନି ସେ ବାବୁଟା କାଣା କରସି ନା, ସେ ଲାଜେ ହେସି ଭିଡ଼ିଓକେ ଆସବାର୍କେ, ସେଟା ତାର୍ ମାନେ ପସନ୍ଦ ନାଇଁ ଲାଗେ। ଆଉ ସମସ୍ତଙ୍କୁ କିନି ସବୁ ଜିନିଷ୍ ସମାନ ତାର୍ ମାନେ ପସନ୍ଦ ହିଁ ନାଇଁ ଲାଗେ। ଆଉ ବାବୁକେ କିନି ଭିଡ଼ିଓକେ ଆସବାର୍କେ ତାହାକେ ପୁରା ବହୁତ ତାର୍ ମାନେ ପସନ୍ଦ ହିଁ ନାଇଁ ଲାଗେ। ତ ସେଥିର୍ଲାଗି ମୁଇଁ ଜବରଦସ୍ତି ନାଇଁ ବି ଆନେ ତାହାକେ। ତାର୍ ଇଚ୍ଛା ଯେବେ ହେବା କିନି ସେ ସାମ୍ନାକେ ଆସି ଆଉ ଭିଡ଼ିଓ କର ବଲସି, ତ ସେଦିନ ହିଁ ମୁଇଁ ତାର୍ ଭିଡ଼ିଓଟା ବନାସି। ଆଉ ଏଇଟା ଫିର୍ ଦେଖୁନ୍ ଆମର୍ ଛୋଟୁ, ଇଏ ଶୋଇକରି ଉଠିଛେ, ଦେଖୁନ୍ କନ୍ଦା ବୋବା କିଛି ବି ନାଇଁ। ଆଉ ଛୁଆମାନେ ପ୍ରାୟ କିନି କାନ୍ଦସନ୍ ଉଠଲେ, ତ ଆମର୍ ବାବୁ ଦେଖୁନ୍ ନାଇଁ ଉଠେ, ସରି, ନାଇଁ କାନି, ସେ ଉଠିଛେ କି ଦେଖୁନ୍, ଏଇଟା ବସେଇ ନେଇଛୁ ବୋଲେ କେନ୍ତା ଖେଲୁଛେ ଯେ। ସେ ରଙ୍ଗବାର୍କେ ହେଲାନ ତ ରଙ୍ଗମି ହେଟା ବୋଲଛେ ଦେଖୁନ୍। ହସୁଛେ, ମୁଇଁ ଭିଡ଼ିଓ କରୁଥିଲି ଯେ ମୋର୍ ଗେଲୁ। ଆଉ ବାବୁଟା ଏଇଟା ରଙ୍ଗବାର୍ ଲାଗି ଚେଷ୍ଟା କରୁଛେ। ଆଉ ଏଇଟା ମୁଇଁ ଭିଡ଼ିଓ କରିଥିଲି, ସେ ଦେଖୁଛେ ମୋର୍ ମୁହଁକେ ଦେଖୁନ୍, ଆଉ ଫିର୍ କ୍ୟାମେରାକେ ବି ଦେଖୁଛେ, କାଣା କହୁଛନ୍, କାଣା ଦେଖୁଛନ୍ ବୋଲୁଛେ ସେ। ଆଉ ଏଇଟା ଫିର୍ ଆମେ ମା ପୁଅ ଟିକେ ଇହାଦେ ବୁଲାବୁଲି କର୍ମୁ। ଆଉ ଭିଡ଼ିଓଟା ବି ଇନୁ ମୁଇଁ ଏଣ୍ଡ କର୍ମି, ବେଶୀ ଲଙ୍ଗ୍ ଭିଡ଼ିଓ ନାଇଁ କରେନ। ତ ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲିକରି। ନେକ୍ସଟ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓ।